ମା। ଓ ମା। ହଁ। ଫାଟି ଯାଇଛେ ବେଟା ଘର୍। ଚାକରି କରବ ବେଟା, ପାଠ ପଢ଼ି କରି। ତମେ ପାଠ ପଢ଼ଲେ ଚାକରି କରବ? ବଡ଼ ହେସନ୍, ଆର୍ କାଣା କରସନ୍? ଚାକରି କରବ? ପଇସା କମାସନ୍? କାର୍ ଘିନବ? ଆରୁ ଚାକରି କରବ, କାର୍ ଘିନବ, ଆର୍ କାଣା କରବ? ଘରକେ ସଜେଇ ଦେବ? ଆରୁ? ହଁ, ଆରୁ? ଜେସିବି କରବା ଘରକେ। ହଁ। ହଁ। ଆର୍ କାଣା କରବ? କେନ୍ତା ଘର ଗୁଟେ ବନାବ ଗୋ? ଉତ୍କଳ ଦାଦା। ଏ ବୁଆରେ, ଉତ୍କଳ ଦାଦା ଏଡ଼େ ତ ଭାତ ଦିଟା ଖାଇଦେ। ଭାତ ଦିଟା ଖାଇଦେ। ଉତ୍କଳ ଦାଦା ଏଡ଼େ ଘର ବନାମା ବେଟା। ହଁ। ଆଉ ଉତ୍କଳ ଦାଦା ଭାଇ ଚାକରି କରବ? ହଁ। ଆଉ କାଣା କରମା? ରକେଟ୍ ଥି ଯିବ? ଇଏ ବୁଆ, ରକେଟ୍ ଚଲାବ? ଇଲେକ୍ଟ୍ରିକ୍ ସ୍କୁଟି, ଲ୍ୟାପଟପ୍ ଆର୍ କାର୍ ବସବ। ହଁ। କେତେ କରବ ବେଟା? ହଁ, କରବ। ହଁ, ଜାନିଛେଁ। ଭାତ ଦିଟା ଖାଇଦିଅ। ଆଉ ଟିକେ ଭାତ, ଆଉ ଟିକେ ଭାତ, ଆଉ ଟିକେ ଭାତ। ଖାଇଲେ ସିନା ବଡ଼ ହବ, ଖାଇଲେ ସିନା ବଡ଼ ହବ। ଚାପ୍ ଚାପ୍ କେନ୍ ଲାଗବା? ଆର୍ ଭାତ ଦିଟା ଖାଇଦିଅ। ହଁ। କେତେ କଥା କହି କହି ଭାତ ଖାଇଦେସୁ ନା ବେଟା? କଥା କହି କହି ଭାତ ଖାଇଦେସୁ କି ନି ଗୋ? ଛୁଆମାନେ ମୋବାଇଲ ଦେଖସନ୍, କାଁ ହେସି ଗୋ ମୋବାଇଲ ଦେଖିଲେ? ମୋବାଇଲ ଦେଖିଲେ କାଣା ହେସି? କାଣା ଆଖି? ଆରୁ କେନ୍ଥିର୍ ଲାଗି ଫେର୍ ସେ ଦେଖମା ବୋଲଛ? ତୁଇ ଛୁଇଁବୁ କି ନି ନାଇଫ୍ କେ? ହାତ କଟିଯିବା ବୋଇଲି ଆରୁ। ହଁ, thank you ସୁନା ବେଟା। କଥା ମାନସି। ନି କାନ୍ଦ, ନି କାନ୍ଦ। ପାନି। କେନ୍ଟା ଭାତ ବେଶୀ ଅଛେ? ଇଟା ଅଣ୍ଡା ଅଛେ ତାଲି, ଭଜା ଅଛେ, ଡାଲି ଅଛେ ତାଲି ଆରୁ। ପେଟ୍ ଖାଲି ଅଛେ ତାଲି ବେଟା। ନାଇଁ ପୁରବାର୍ ଗୋ, ତୁଇ କେନ୍ତା ବଡ଼ ହେବୁ ନି ଖାନା ଖାଇଲେ? ହଁ, ଏତେ ବଡ଼ ହେଲେ ଯାଇକି।